ଚାଲ ଗାଇସ୍, ଏବେ ଇଟା ଖୋଲମା। ଆଜି ମୁଇଁ ଚଏସ୍ କରମି ଗାଇସ୍ ଗୁଟେ ପୁଞ୍ଜା ଅର୍ଡ଼ରଟା। ଇଟା ଲଗାତାର ଦୁଇଟା ଗଲା, 3 ଆର୍ 4। ତ ଆଜି ମୁଇଁ ଚଏସ୍ କରମି 7 ନମ୍ବର। ତୁମ ଜଙ୍ଗଲକୁ ଯାଅ ଏବଂ ଜଙ୍ଗଲ ଭିତରେ ଦୃଶ୍ୟ ଦେଖାଅ। ଜଙ୍ଗଲର ଦୃଶ୍ୟ ଦେଖ ବୋଲୁଛେ, ବୋଲେ ଜଙ୍ଗଲ ଭିତରକେ ଆଜି ଯିମା, ଏଇ ଦୃଶ୍ୟଟା ଦେଖମା। ଗାଇସ୍, ଆଜି ମୁଇଁ ଜଙ୍ଗଲ ଭିତରକେ ଯାଉଛେଁ ସାଇକେଲ ନେଇକିନା। ତ ଚାଲ ଯିମା, ଦେଖମା ଜଙ୍ଗଲ ଭିତରର ଦୃଶ୍ୟ କେନ୍ତା କାଏଁଟା ଯେ। ଇଟା ବନ୍ଧ ଦୁଇଟା ଅଛେ ଗାଇସ୍। ପାଏନ୍ ତ ନେଇ ଥିବା ଲାଗୁଛେ ଏବେ। ତ ଗାଇସ୍, ଦେଖିପାରୁଥିବ, ଇନେ ହାଡ଼ ଗୁଟେ ପଡ଼ିଛେ କେନ୍ ଜନ୍ତୁରଟା ଯେ। ତ ଇନେ ହାଡ଼ ମାନେ ପଡ଼ିଛେ, ଇନେ ବାଘ ଭାଲୁ ତ କି ନିହାତି ଥିବେ। ଚାଲ ଯିଉଁ। ବର୍ତ୍ତମାନ ମୁଇଁ ଜଙ୍ଗଲ ଭିତରେ ସମନି। ଇଟା ଦେଖ ଇଆଡ଼ୁ କିନା। ଇଆଡ଼କେ କରି ଯିମା ଏବେ। ଇଆଡ଼େ ବଡ଼ ବଡ଼ଟା ଅଛି ଗାଇସ୍। ଗାଇସ୍, ଦେଖ, ସବୁଆଡ଼େ ପୁରା ଏଛେନ୍ ପାଖକେ ପଲେଇ ଆସନି ନେ ଇଟା। ତ ଏବେ ଆମର୍ ଖେତ ଆଡ଼େ ବାହାରିମା।